ତ ଆଜିର ଭିଡିଓଟା ହଉଛେ, ତୁମର ଚ୍ୟାନେଲ୍ର ଲୋଗୋ କେନ୍ତାରେ ବନାବ ଯେ। ତ ପିକ୍ସେଲ ଲ୍ୟାବ୍ ଆପ୍ଲିକେସନ୍ ଡାଉନଲୋଡ୍ କରି ପକାବ। ଡାଉନଲୋଡ୍ କଲା ପରେ ଏନ୍ତା ତାର ଆସ୍ବା ତାର ଲୋଗୋଟା। ଲୋଗୋ ଆସିଲା ପରେ ନ୍ୟୁ ଟେକ୍ସଟ ଯେନ୍ ଅଛେ, ନ୍ୟୁ ଟେକ୍ସଟକେ ଡିଲିଟ୍ କରିଦେବେ। ଡିଲିଟ୍ କରି ସାରିଲା ପରେ ପ୍ଲସ୍କେ ଯିବେ। ପ୍ଲସ୍କେ ଆସିଲା ପରେ ଏଠାନେ ଟେକ୍ସଟକେ ଯାଇକରି ନ୍ୟୁ ଟେକ୍ସଟ ଆସ୍ବା। ନ୍ୟୁ ଟେକ୍ସଟ ଡବଲ୍ ଟାଇପ୍ କରି କରି ନ୍ୟୁ ଟେକ୍ସଟକେ କାଟିଦେବେ, ହେଲା। ନ୍ୟୁ ଟେକ୍ସଟକେ କାଟିଲା ପରେ ଏଠାନେ ଲେଖିଦେବେ, ତୁମର ଚ୍ୟାନେଲ୍ର ପହିଲା କ୍ୟାପିଟାଲ୍ ଲେଟର୍ ଦୁଇଟା ଲେଖିଦେବେ। ଯେନ୍ତା ମୁଇଁ ମନୋଜ ଢେର୍ର ନାଁରେ ବନଉଛେଁ, ତ ମୁଇଁ MD ଲେଖିଦେଇଛେଁ, MD ଲେଖିଦେଇଛେଁ, ତ ଏଇଟା ବୋଲ୍ଡ କରିଦେଲି। ଆପଣ ବି ଏନ୍ତା ବୋଲ୍ଡ କରିଦେବେ। ବୋଲ୍ଡ କରିଦେଇ ସାରିଲା ପରେ ଏଥିରେ ଫଣ୍ଟ ଟିକେ ଚେଞ୍ଜ କରିଦେବେ। ଏଇ ଫଣ୍ଟ ଟିକେ ଭଲ୍ ନାଇଁ ଦିଶବା। ଆପ୍ଲିକେସନ୍ ଭିତରେ ବହୁତ ଫଣ୍ଟ ଅଛି। ଫଣ୍ଟ ଚେଞ୍ଜ କରିଦେଇ ସାରିଲା ପରେ ଓକେ କରିଦେବେ। ଓକେ କରି ମଝାମଝିଟାକେ ରଖିଦେବେ, ଭଲ୍ କରି ଟିକେ ବଡ଼ କରି। ଆର୍ ପାଖେ ପାଖେ ହେଇଯାଇଛେ ଦେଖୁନ୍। ଏଟାକେ ସ୍ପେସିଂ ବୋଲି ଗୁଟେ ଅଛେ, ସେଟାନେ ଓକେ କରି କରି ଏଟାକେ 15ରୁ 16 ରଖିଦେବେ। ମୁଇଁ ଯେନ୍ତା ରଖିଦେଇଛେଁ, ରଖିଦେଲେ ଟିକେ ତ ଛଡ଼ା ଛଡ଼ା ହେଇଗଲା, ହେଲା। ତାରପରେ ଫେର୍ ପ୍ଲସ୍କେ ଯିବେ, ପ୍ଲସ୍ରୁ ଯାଇକରି ଗ୍ୟାଲେରୀକେ ଯାଇକରି ଗ୍ୟାଲେରୀରୁ PNG photo ଗୁଟେ ଅପଲୋଡ଼ କରି ପକାବେ। ନିଜେ ବି ନିଜର PNG ବନେଇ ପାରବେ। PNG ନାଇଁ ହେଲେ ବ୍ୟାକଗ୍ରାଉଣ୍ଡ ଯଦି ରିମୁଭ୍ ନାଇଁ ହେଇଥିବା, PNG format ନାଇଁ ହେଇଥିବା ବୋଲେ ଏଠାନକେ ନାଇଁ ଆସେ, ହେଲା। PNG କରି ପକାବେ, ଆପଣ ନିଜେ ବି କରିପାରବେ। ଆଉ ବହୁତ ଆପ୍ଲିକେସନ୍ ଅଛି କରବାର୍ ଲାଗି, ହେଲା। ନହେଲେ ଗୁଗଲ୍ରେ ବି ଯାଇକରି ରିମୁଭ୍ BGରେ କରିପାରବେ, ହେଲା। ତାରପରେ ଏଥିରେ ବ୍ୟାକଗ୍ରାଉଣ୍ଡଟା ଚେଞ୍ଜ କରିଦେମା ଆମେ। ମତେ ଏଇଟା ପସନ୍ଦ ଲାଗୁଛେ, ଏଇଟା ରଖିଦେଉଛି। ତାରପରେ ଏଟାକେ ସେଭ୍ କରିଦେମା। କ୍ୱାଲିଟିକେ ଯାଇକରି ଅଲ୍ଟ୍ରା କରି କରି ସେଟାନେ ସେଭ୍ କରିଦେବେ। ସେଭ୍ କରିଦେଇ ସାରିଲା ପରେ ତାରପରେ ତଲେ ଦେଖୁନ୍, 1 ନମ୍ବରରେ ଗୁଟେ ଲେୟରଟେ ଅଛେ, ସେନେ କ୍ଲିକ୍ କରିବେ। କ୍ଲିକ୍ କରି ଡିଫଲ୍ଟ କରିଦେବେ। ଡିଫଲ୍ଟ କଲେ ପରେ ଆମର ଏଟା ପଲେଇ ଆସ୍ବା ନ୍ୟୁ ଟେକ୍ସଟ। ନ୍ୟୁ ଟେକ୍ସଟ ଆସିଲା ପରେ ସେଟାକେ ଫେର୍ ଡିଲିଟ୍ କରିଦେବେ। ଡିଲିଟ୍ କଲା ପରେ ଫେର୍ ପ୍ଲସ୍କେ ଯିବେ, ପ୍ଲସ୍କେ ଯାଇକରି ସ୍ପେସ୍ କରିଦେବେ। ସ୍ପେସ୍ର ଏଠାନୁ ଓକେ କରିକି ରାଉଣ୍ଡ ସେପ୍ ଗୁଟେ ଓକେ କରିଦେବେ। ରାଉଣ୍ଡ ସେପ୍ ଗୁଟେ ଆନଲା ପରେ ସେନେ ଟିକେ ତାକେ ବଡ଼ କରିଦେବେ। ବଡ଼ କରିଦେଇକରି ଏଟାକେ କଲର୍ ଚେଞ୍ଜ କରିଦେବେ, ତାର ବ୍ଲାକ୍ କଲର୍ କରିଦେମା। ବ୍ଲାକ୍ କଲର୍ କରିଦେଇ ସାରିଲା ପରେ ଏଟାକେ ଆର୍ ଗୁଟେ ସେପ୍ ଆନି ପକାମା, ହେଲା। ଆର୍ ଗୁଟେ ସେପ୍ ଆନି ପକାମା, ସେଟାକେ ବି ରାଉଣ୍ଡ କରିଦେମା। ସେଟାକେ ରାଉଣ୍ଡ କରି କରି ତାକେ ଭଲ୍ କରି ଛୋଟ୍ କରି କରି ଏଥିରେ ମଝାମଝି ରଖିଦେବ। ରଖିଦେବ ତୁମେ, ମୁଇଁ ଯେନ୍ତା ରଖୁଛେଁ ହେନ୍ତା କରି, ହେଲା। ନିଜେ ମୁଇଁ ଏଇଟା ଜଲ୍ଦି ଜଲ୍ଦି ବନଉଛେଁ, ନିଜେ ବସିକରି ଆରାମସେ ବନାବ, ବଢ଼ିଆ ସେ ବନିଯିବା, ହେଲା। ଏଇଟା ଦେଖି ଦେଖି, ମୋର୍ ଭିଡିଓ ଦେଖି ଦେଖି ବନେଇଦେବ ବୋଲେ ବନିଯିବା। ଦେଖୁନ୍ କେନ୍ତା ବସେଇଦେନି ମଝି ମଝି, ହେଲା। ତାରପରେ ଏଟାକେ ଦେଖୁନ୍, ଏଠାନକେ ଯାଇକରି ତଲ୍ ଉପର କରିଦେଲେ ଏଥିରେ ସେଣ୍ଟରରେ ରହିଯାଏସି, ହେଲା। ଏଠାନକେ ଆସିକରି ଏଟାକେ ତଲ୍ ଉପର କରିଦେବ ଦୁଇ ତିନି ଥର ବୋଇଲେ ଏଟା ସେଣ୍ଟରକେ ପଲେଇ ଆସ୍ବା, ଅଟୋମେଟିକ୍ ସେଣ୍ଟରକେ ପଲେଇ ଆସ୍ବା, ହେଲା। ସେଣ୍ଟରରେ ରହିଯିବା ଆଉ ବଢ଼ିଆ ଦିଶବା। ନାହେଲେ ହାତେ କଲେ ଇଆଡ଼େ ସିଆଡ଼େ ପଲେଇ ଯାଏସି, ଜାନଲେ। ତ ସେଣ୍ଟରରେ ରହିଗଲା, ଦେଖୁନ୍। ରହିଗଲା ପରେ, ହେଲା, ତାରପରେ ଫେର୍ ପ୍ଲସ୍କେ ଯିବେ, ଆଉ ଗୁଟେ ସେପ୍ ଆନବେ, ହେଲା। ସେ ଏଇଟା ସ୍କୋୟାର ଆନବେ, ଏଟାକେ ଲମ୍ବା କରିଦେବେ, ପୁରା ଛୋଟ୍ କରିଦେବେ, ଆର୍ ଛୋଟ୍ କରି ମଝାମଝି ରଖିଦେବେ। କାଏଁଥିର୍ ଲାଗି ବୋଇଲେ ଉପରେ ଗୁଟେ ଲେୟର୍ ବନବା, ତଲେ ଗୁଟେ ଲେୟର୍ ବନବା, ହେଲା। ସେଥିର୍ ଲାଗି ଦୁଇଟା ଲେୟର୍ ଲାଗି ଦୁଇ ଭାଗ କରିଦେନା, ଏନ୍ତା ଛୋଟ୍ କରି ରଖିଦେବ। ଛୋଟ୍ କରି ରଖିଦେଇ ସାରିଲା ପରେ ନ୍ୟୁ ଟେକ୍ସଟକେ ଫେର୍ ଆନବେ। ନ୍ୟୁ ଟେକ୍ସଟ କରି କରି ଏଠାନେ ନିଜର ଚ୍ୟାନେଲ୍ର ପୁରା ଫୁଲ୍ ନାଁ ଲେଖିବେ ଏଥିରେ, ଜାନଲ। ମୁଇଁ ମନୋଜ ଢେର ନାଁରେ ବନଉଛେଁ ନା, ତ ମନୋଜ ଢେର ଲେଖି ଦଉଛେଁ। ତୁମେ ତୁମର ଚ୍ୟାନେଲ୍ର ନାଁ ଲେଖିଦେବ। ଲେଖିଦେଇ ସାରିଲା ପରେ ଓକେ କରିଦେବେ। ଓକେ କରିଦେଇ ସାରିଲା ପରେ ଏଥିରେ ଫଣ୍ଟକେ ଟିକେ ଚେଞ୍ଜ କରିଦେମା। ଇହାଦେ ଇ ଫଣ୍ଟ ଦେଲେ ଟିକେ ଭଲ୍ ନାଇଁ ଦିଶେ, ଜାନଲ। ଫଣ୍ଟକେ ଯିବେ, ଦେଖୁନ୍ ଏଠାନେ ଫଣ୍ଟ ଅଛେ, ଫଣ୍ଟରେ ଓକେ କରିକରି ତାରପରେ ଫଣ୍ଟ ମତେ ଯେନ୍ଟା ତମକେ ଟିକେ ତାକେ ଜୁମ୍ କରିଦିଅ। ଜୁମ୍ କରିଦେଇ ସାରିଲା ପରେ ତାହାରୁ ଏଥିରେ ତଲେ ଗୁଟେ ABC ଗୁଟେ ଅଛେ, ଦେଖୁନ୍, ABC ଗୁଟେ ୱାର୍ନିଂ ଟିକେ ବଢ଼େଇ ଦେବେ। ବଢ଼େଇ ଦେଇ ସାରିଲା ପରେ ଆମର ଦେଖୁନ୍ ଏଥିରେ ସର୍କଲ୍ରେ ଲାଗିଗଲା, ସର୍କଲ୍ରେ ଏନ୍ତା କରି ଲଗେଇଦେବ। ୱାର୍ନିଂକେ ଟିକେ 80 କରିଦେଲି। ଏଟାକେ ତାହାରୁ ଫେର୍ କପି କରିଦେମା। ତଲେ ତମେ ଅଲଗା କାଣା ବି ଲେଖିପାର, ଲେକିନ୍ ମୁଇଁ ଏଟାକେ ହିଁ ଏକା ତାର୍ ତଲେ ତମକେ ଖାଲି ଜାନବାର୍ ଲାଗି ବସେଇ ଦଉଛେଁ। ତୁମେ ଅଲଗା କିଛି ବି ଲେଖିକରି ତଲେ ଗୁଟେ ଉପରେ ଗୁଟେ କରିପାର। ଏଟାକେ ତାର୍ ୱାର୍ନିଂକେ ତାର୍ ଅପୋଜିଟ୍ ସାଇଡ୍ ଇଆଡ଼େ ଟିକେ କମ୍ କରିଦେଲେ ଦେଖୁନ୍ ଅପୋଜିଟ୍ରେ ଆରାମସେ ବସିଗଲା ଏନ୍ତା ଉଲ୍ଟିଆ ହିସାବରେ, ଜାନଲେ। ତାହାରୁ ଆମର ଏଟା ମଝିରେ ଯେନ୍ ହ୍ୱାଇଟ୍ କଲର୍ ଲେୟାର୍ ଅଛେ, ସେଟାକେ ଟିକେ ଉପରକେ କରିଦେମା। ଏଟା ଅନ୍ କରି ନାଇଁ ବସୁଛେ, ଉପରକେ କରି କରି ଏଟା ଟିକେ କରିଦେମା। ଏଟା ଟିକେ ବେଶୀ ବଡ଼ ବଡ଼ ହେଇଯାଇଛେ, ଏଟାକେ ଟିକେ କମ୍ କରିଦେମା ଏବେ, ହେଲା। ତାର୍ ଫଣ୍ଟ ସାଇଜ୍କେ ଯିବେ, ସାଇଜ୍ରେ ଟିକେ କମ୍ କରିଦେବେ ବୋଲେ ଦେଖୁନ୍ ଏଟା ବେଶୀ ବଡ଼ କମ୍ ପଡ଼ବାରଟା ହେଟା ସାଇଜ୍ରେ। ଦେଖୁନ୍ ଆରାମସେ ବସିଗଲା। ଆଉ ଟିକେ ହେଟାକେ ଉପର କରିଦେମା, ଛୋଟ୍ କରିଦେମା, ଆରାମସେ ଦେଖୁନ୍ ବସିଗଲା ଏବେ। ହେଲା, ଅନ୍ କରି ମୁଇଁ ଜଲ୍ଦି ଜଲ୍ଦି ଶିଖଉଛେଁ, ତମେ ତୁମର୍ ହିସାବରେ କରି ପକାବ। ଦେଖୁନ୍, ବଢ଼ିଆ ସେ ଇହାଦେ ଭଲ୍ ହେଇଗଲା, ବଢ଼ିଆ ଦିଶିଗଲା। ତାର୍ପରେ ସବୁକେ ମର୍ଜ କରିଦେମା, ହେଲା। ଏଠାନେ ଗୁଟେ ଅପସନ୍ଟେ ଅଛେ, ଦେଖୁନ୍ ତଲେ, ସବୁକେ କ୍ଲିକ୍ କରିକରି ମର୍ଜ କରିଦେମା। ମର୍ଜ କରିଦେଲା ମାନେ ତାର୍ ମାନେ କାଣା ହେଇଗଲା? ଏଇଟା ସବୁ ଯେତେଟା ଲେୟାର ଆମେ କରିଥିଲା ସବୁ ଗୁଟେ ହେଇଗଲା, ଜାନଲ? ଗୁଟେ ହେଇଗଲେ ଆର୍ କେନ୍ତା ବୋଇଲେ ହଲେ ନାଇଁ ନ ଆରୁ ନା। ତାର୍ପରେ ଏଇଟା ଯେନ୍ ହ୍ୱାଇଟ୍ କଲର୍ ଅଛେ, ହ୍ୱାଇଟ୍ କଲର୍କେ ଇରେଜର୍ କରିଦେମା। ଦେଖୁନ୍, ଏଠାନେ ଇରେଜର୍ କଲର୍ଟେ ଅଛେ, ସେଟାକେ ଇରେଜର୍ କରିଦେଲେ ହ୍ୱାଇଟ୍ କଲର୍ ସବୁ ପଲେଇଗଲା। ଏଟାକେ ଟିକେ ଭଲ୍ କରବାର୍ ଲାଗି ଟଲରେନ୍ସ ଏଇଟା ଗୁଟେ ଅଛେ, ଦେଖୁନ୍, ଏଟାକେ ଟିକେ ବଢ଼େଇ ଦେମା, 20 କରିଦେଉଛେ। 20 କରିଦେଲେ ଏନେ ଯେତେ ହ୍ୱାଇଟ୍ କଲର୍ ଯଦି ଟିକେ ଟିକେ ଥିବା ପଲେଇଯିବା, ହେଲା। ତାର୍ପରେ ଏଥିରେ ଯେନ୍ ମନୋଜ ଡେ ଲେଖା ହେଇଛେ, ଏଥିରେ କଲର୍ ଚେଞ୍ଜ କର୍ମା। କଲର୍ ଚେଞ୍ଜ କରବାର୍ ଲାଗି ଏଠାନେ ଆସିକରି ଦେଖୁନ୍, ଏଠାନେ କଲର୍ ବହୁତଟେ ଅଛେ, ଯେନ୍ଟା ବି ଆପଣ କରିପାରୁନ୍। ମତେ ଏଇଟା ଭଲ୍ ଲାଗୁଛେ, ମୁଇଁ ଏଇ କଲର୍ ଦେଇଦେଇଛେ, ଏଇ କଲର୍ ଦେଇଦେଇଛେ। ତାର୍ପରେ ଫେର୍ ଯିମା ଆମେ ସ୍ପେସ୍ ପ୍ଲସ୍ ନିକେ, ପ୍ଲସ୍ ନୁ ଫେର୍ ଗୁଟେ ସ୍ପେସ୍ଟେ ଆନ୍ମା। ଏଠାନୁ ଦେଖ, ଷ୍ଟାରଟେ ଅଛେ, ଷ୍ଟାର ଆନିକରି ଏଠାନେ ପୁରା ତାର୍ ଛୋଟ୍ କରି କରି ଏଠାନେ ଯେନ୍ତା ବସି ପାରବା ହେନ୍ତା ହିସାବରେ ବସେଇ ଦେମା, ହେଲା। ଏଠାନେ ଆରାମସେ ଏନ୍ତା ବସେଇ ଦଉନ୍, ଏନ୍ତା ମୁଇଁ ବସଉଛେଁ। ଆରୁ ଏଥିର୍ କଲର୍ ବି ଚେଞ୍ଜ କର୍ମା ଏବେ, ରଖ। ଏଟା ଟିକେ ଆରାମସେ ପହେଲା ବସୁ, ହେଲା। ବେଶୀ ଛୋଟ୍ଟା ତ ସେଥିର୍ ଲାଗି ଏନ୍ତା ତ ହଉଛେ, ଆପଣ ଭଲ୍ କରି ବସାବେ, ଜାନଲେ। ଏଥିରେ କଲର୍କେ ବି ଚେଞ୍ଜ କରିଦଉନ୍। ଆମର୍ ମନୋଜ ଡେରେ ଯେନ୍ କଲର୍ ଦିଆ ହେଇଛେ, ସେଇ କଲର୍ ଏକା ଏଥିରେ ବି ଲଗାମା ଯେ ଭଲ୍ ଦିଶବା ତାର୍ ରାଉଣ୍ଡିଂଟା, ହେଲା। ସେଇ କଲର୍ ଆନିକରି ସେଥିରେ ଲଗେଇ ଦଉଛେଁ। ଏଟାକେ ଫେର୍ ଆମେ କାଣା କର୍ମା? ଓକେ କରିକରି ଏଟାକେ ଫେର୍ କପି କରିକରି ଆର ସାଇଡ଼୍ରେ ଯେନ୍ ଗ୍ୟାପ୍ ଅଛେ, ସେ ଗ୍ୟାପ୍ରେ ସେଟାକେ ଏକା ରଖିଦେମା ସେଇ ସାଇଜ୍ରେ, ହେଲା, ରହିଗଲା। ତାର୍ପରେ ଫେର୍ ଯିମା ପ୍ଲସ୍କେ, ହେଲା। ତାହିଁରୁ ଫେର୍ ଆଉ ଗୁଟେ ସ୍ପେସ୍ ଆନ୍ମା, ଆର୍ ଗୁଟେ, ତାର୍ ଫେର୍ ଏଟା ରାଉଣ୍ଡ ଆନ୍ମା। ରାଉଣ୍ଡ ଆନିକରି ଏଥିରେ ଅପାସିଟି ଟିକେ କମ୍ କରିଦେମା, ପୁରା ଜିରୋ କରିଦିଅ, ହେଲା, ଜିରୋ କରିଦିଅ। ତଲ୍କେ ଟିକେ ପଲେଇ ଆସ, ତଲେ ଷ୍ଟ୍ରୋକ୍ ୱିଡ୍ଥଟେ ଅଛେ, ଷ୍ଟ୍ରୋକ୍ ୱିଡ୍ଥକେ ଟିକେ ବଢ଼େଇ ଦଉନ୍, 19, 20, 22, 25 କଲେ ବି ଚଲବା। ଏତେ ଯେ ତୁମର୍ ହିସାବରେ ରଖବ, ଯେତେ ବଡ଼୍ କରଲେ ବି ଭଲ୍ ଦିଶବା, କେନ୍ତା ବୋଲେ ସେଟା ବି ଟିକେ କଲରିଂ କରାହେସି ନା, ଜାନଲେ। ସେ ତାହିଁରୁ ଏଇଟା ରାଉଣ୍ଡ କରି ତୁମର୍ ଲୋଗୋର ସାଇଡ଼୍ରେ ଲଗେଇଦେବେ, ହେଲା। ମୁଇଁ ଯେନ୍ତା ଲଗଉଛେଁ, ଏନ୍ତା କରି ଲଗେଇଦେବେ ଆରାମସେ, ଯେନ୍ତା ବେଶୀ କେନ୍ସି ଆଡ଼େ ନାଇଁ କଟବା କି ଗ୍ୟାପ୍ ନାଇଁ ଦିଶବା, ହେନ୍ତା କରି ଲଗାବେ, ହେଲା। ହେଲା ପରେ ତାହିଁରୁ ଏଥିରେ କଲର୍ ଚେଞ୍ଜ କରିଦେବେ ଏଠାନେ। ଇ କଲର୍ ଭଲ୍ ନାଇଁ ଦିଶେ ତ ଗ୍ରେଡିଏଣ୍ଟକେ ଯିବେ, ଗ୍ରେଡିଏଣ୍ଟରେ ତାହିଁରୁ ତଲର୍ କଲର୍ଟେ ଅଛେ, ଦେଖୁନ୍, ମୁଇଁ ତଲର୍ ହେଟା କରିଦେଇଛେଁ। ସେ କଲର୍ ଦେଖୁନ୍ ବଢ଼ିଆ ଦିଶୁଛେ, ତଲେ ଗୁଟେ କଲର୍, ଉପରେ ଗୁଟେ କଲର୍, ସେଇ କଲର୍ ଏକା ଦେବେ, ହେଲା। ତାରପରେ ଫେର୍ ଯିବେ ଟେକ୍ସଟକେ, ଟେକ୍ସଟକେ ଯିବେ, ଫ୍ରମ୍ ଗ୍ୟାଲେରୀକେ ଯିବେ। ଫ୍ରମ୍ ଗ୍ୟାଲେରୀରୁ ଆମେ ଯେନ୍ ଆଗ ଯେନ୍ ଗୁଟେ ଫଟୋ ବନେଇଥିଲା ମନୋଜ ଡେର, ସେଇ PNG photo ଆନବେ। ଏଟାକେ ରାଉଣ୍ଡ ସର୍କଲରେ କ୍ୟାପଚର୍ କରିକରି ଆନବେ, ହେଲା, ଛୋଟ୍ କରିକରି, ହେଲା। ଏନ୍ତା କରି ମୁଇଁ ଯେନ୍ତା କରୁଛେଁ, ଏନ୍ତା କରି ପୁରା ଯେନ୍ତା ସବୁଆଡ଼େ ଦିଶବା, କେନ୍ସି ନାଇଁ କଟବାର୍ କଥା, ଏନ୍ତା କରି ଆନିକରି ଓକେ କରିକରି ମଝାମଝି ରଖିଦେବେ, ହେଲା। ଆରାମସେ ମଝିରେ ଏନ୍ତା ରଖିଦଉନ୍, ମଝିରେ ରଖିଦଉନ୍, ଟିକେ ବଡ଼୍ କରିଦଉନ୍। ବଡ଼୍ କରିଦେଇ ସାରିଲା ପରେ, ହଁ, ଦେଖୁନ୍, ଫାଇନାଲି ଆମର ଏଟା ବନିଗଲା ପୁରା। ଆମର ଏଟା ଦେଖୁନ୍, ଫାଇନାଲି ପୁରା ରେଡ଼ି ହେଇଗଲା। ହେଲେ ତୁମରଟା ବି ଏନ୍ତା ତୁମେ ନିଜେ ବନେଇ ପାରବ। ଭିଡ଼ିଓ ଭଲ୍ ଲାଗୁଥିଲେ ସବସ୍କ୍ରାଇବ୍ କରବ ଆର୍ ଚ୍ୟାନେଲ୍କେ ସେୟାର କରବ, ହେଲା। ତ ଚାଲୁନ୍, ଏଥିରେ ବ୍ୟାକଗ୍ରାଉଣ୍ଡ ଏବେ ଚେଞ୍ଜ କର୍ମା, ହେଲା। ବ୍ୟାକଗ୍ରାଉଣ୍ଡ ଚେଞ୍ଜ କରବାର୍ ଫ୍ରମ୍ ଗ୍ୟାଲେରୀକେ ଯିମା। ଫ୍ରମ୍ ଗ୍ୟାଲେରୀରୁ ତାହିଁରୁ ଏଠାନେ ଦେଖୁନ୍, ତାର୍ ବ୍ୟାକଗ୍ରାଉଣ୍ଡ ମାନେ ଅଛେ, ବହୁତଟେ ଅଛେ, ଆପଣଙ୍କୁ ଯେନ୍ଟା ପସନ୍ଦ ଲାଗ୍ବା ସେଟା ଦେଇପାରବା। ମୁଇଁ ଦେଖୁନ୍, ମତେ ଯେନ୍ ଦେଖୁଛେଁ, ଏଟା ଯେନ୍ଟା ମତେ ପସନ୍ଦ ଲାଗ୍ବା, ମୁଇଁ ତାର୍ ମାନେ ତୁମକେ ଦେଖଉଛେଁ, ମୋର୍ ପସନ୍ଦରେ ମୁଇଁ ଯେନ୍ଟା ହଉ ଦେମିନ, ତୁମେ ଖାଲି ଜାନବ ବୋଲିକରି ସବୁଟା ଦେଖେଇ ଦଉଛେଁ, କେନ୍ ବ୍ୟାକଗ୍ରାଉଣ୍ଡରେ କେନ୍ତା ଦିଶୁଛେ ବୋଲିକରି, ହେଲା। ଦେଖ, ସବୁ ବହୁତଟେ ଅଛେ, ବ୍ୟାକଗ୍ରାଉଣ୍ଡ କେତେନିଟେ ଅଛେ। ଏଟା ଆପ୍ଲିକେସନ୍ ଭିତରେ ହିଁ ଏକା ଅଛେ, ଏଟା ମୋର୍ ଗ୍ୟାଲେରୀରେ ବି ଏଟା ନାଇଁନ, ହେଲା, ଆପ୍ଲିକେସନ୍ ଭିତରେ ଅଛେ। ମୁଇଁ ଏଟା ଏକା ରଖି ଦଉଛେଁ, ଜାନଲେ। ଏଟା ସରଲା ପରେ ତାରପରେ ଏଟା ଆମେ ଯିମା ସେଭ୍ କରିନେମା, ସେଭ୍ କରିଦେମା। ସେ ଯେନ୍ତା ଅଲ୍ଟ୍ରାକେ ଯାଇକରି, କ୍ୱାଲିଟିକେ ଯାଇକରି ଯେନ୍ତା ଅଲ୍ଟ୍ରାରେ ସେଭ୍ କରିଦେମା, କେନ୍ତା ବୋଲେ ସେଟା ଟିକେ HD କ୍ୱାଲିଟିରେ ଆଏସି, ସେନ୍ତା ଏକା ସେଭ୍ କରିଦେମା। I Hope video ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍ଟେ ମାରିଦେବ, ସବସ୍କ୍ରାଇବ୍ କରବ, ଆରୁ ଚ୍ୟାନେଲ୍କେ ସେୟାର କରିଦେବ।